ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର, ପହେଲା ମୁଖିଆ ଖବର। ଶ୍ରୀକ୍ଷେତ୍ର ପୁରୀନ ଅନୁଷ୍ଠିତ ହେଉଛି ଶ୍ରୀଜୀଉମାନଙ୍କର ସୁନାବେଶ। ମହାପ୍ରଭୁଙ୍କର ରାଜରାଜେଶ୍ୱର ବେଶ ଦର୍ଶନ ଲାଗି ଲକ୍ଷାଧିକ ଭକ୍ତଙ୍କର ସମାଗମ। ଆଏବା କାଏଲ୍ ଫେର୍ ଘାଏ ଖୁଲାଯିବା ପୁରୀ ଶ୍ରୀମନ୍ଦିରର ରତ୍ନଭଣ୍ଡାର। ପାରମ୍ପରିକ ରୀତିନୀତି ଥି ପାଲନ କରାଯାଉଛେ ମୁସଲମାନ ସମ୍ପ୍ରଦାୟର ମହାନ ପରବ ମହରମ। ଆଉର୍ ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗରନ ଲଘୁଚାପର ବଲେ ଆଏବା କାଏଲ୍ ଜବର ବର୍ଷାର ଅନୁମାନ। ଏଥର ପୂରା ଖବର। ଶ୍ରୀକ୍ଷେତ୍ର ପୁରୀନ ପବିତ୍ର ଶ୍ରୀ ହରିଶୟନ ଏକାଦଶୀ ତିଥିନ ଆଏଜ୍ ରଥ ଉପରେ ଚତୁର୍ଦ୍ଧା ମୂର୍ତ୍ତିଙ୍କର ସୁନାବେଶ ଅନୁଷ୍ଠିତ ହେଉଛି। ସଞ୍ଜବେଲୁ ରାତିର ପାଖାପାଖି 11 ବଜେ ତକ୍ ପ୍ରଭୁ ଶ୍ରୀ ବଳଭଦ୍ର, ଶ୍ରୀ ଜଗନ୍ନାଥ ଆର୍ ଦେବୀ ସୁଭଦ୍ରା ଭକ୍ତମାନକୁ ସୁନାବେଶ ଥି ଦର୍ଶନ ଦଉଛନ୍। ଶ୍ରୀଜୀଉଙ୍କର ଇ ଦୁର୍ଲଭ ରାଜରାଜେଶ୍ୱର ଦର୍ଶନ ଲାଗି ବହୁତଟେ ଭକ୍ତଙ୍କର ସମାଗମ ହେଇଛି। ସକାଲୁ ମହାପ୍ରଭୁଙ୍କର ଗୋପାଳ ବଲ୍ଲଭ ଭୋଗ ଆର୍ ସକାଳ ଧୂପ ନୀତି କରାଯାଇଥିଲା। ଇତାର ଉତରୁ ଫେର୍ ଘାଏ ଶ୍ରୀଜୀଉଙ୍କର ମଇଲମ, ମହାସ୍ନାନ ଆର୍ ସର୍ବାଙ୍ଗ ନୀତି ସହିତେ ମଧ୍ୟାହ୍ନ ଧୂପ କରାଯାଇଥିଲା। ସୁନାବେଶର ଲାଗି ଭକ୍ତମାନଙ୍କର ସୁବିଧାକେ ନଜର ଥି ରଖିକିରି ପର୍ଯ୍ୟାପ୍ତ ପିଇବାର ପାଏନ୍ ରଖାଯାଇଥିବାର ବେଲେ ଚିକିତ୍ସକମାନେ ସଜାଗ ଅଛନ୍। ଆଏବା କାଏଲ୍ ଅଧରପଣା ନୀତି ହେବା, ସେନ୍ତା ଶୁକ୍ରବାର ଦିନ ମହାପୁରୁମାନଙ୍କର ନୀଳାଦ୍ରି ବିଜେ ହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ କୁହାଯାଇଛି। ବୌଦ୍ଧ ଠାନେ ଆଏଜ୍ ତିନି ମହାପୁରୁଙ୍କର ସୁନାବେଶ ଦେଖବାର୍ ଲାଗି ବହୁତଟେ ଭକ୍ତଙ୍କର ସମାଗମ ହେଇଛି। ଆଏଜ୍ ରାତି 9 ବଜେ ଉତରୁ ଚତୁର୍ଦ୍ଧା ମୂର୍ତ୍ତି ମନ୍ଦିର ମଣ୍ଡପ ବିଜେ କରବେ ବୋଲି ସୂଚନା ଦିଆଯାଇଛି। ମଣ୍ଡପ ବିଜେ ସମିଆତି ଭିନ୍ ଭିନ୍ ନୀତି ପାଲନ ଲାଗି ତୟାରୀ କରାଯାଇଛି। ସମ୍ବଲପୁରନ ବାହୁଡା ରଥଯାତ୍ରା ଉତରୁ ମହାପ୍ରଭୁ ମନ୍ଦିରମାନଙ୍କର ଗମ୍ଭୀରା ବିଜେ ନୀତି ଅନୁଷ୍ଠିତ ହେଉଛି। ଗମ୍ଭୀରା ବିଜେ ଆଗରୁ ମହାପ୍ରଭୁଙ୍କର ଏକାଦଶୀ ଉଲଗୁନେ ମହା ଆଳତି କରାଯାଇଥିଲା। ଝାଡୁଆପଡ଼ାର ଶ୍ରୀ ଶ୍ରୀ ବ୍ରହ୍ମପୁରା ରଥ ଉପରେ ସୁନାବେଶ ଥି ଭକ୍ତମାନକୁ ଦର୍ଶନ ଦେଉଛନ୍। ଆଏବା କାଏଲ୍ ଅଧରପଣା ନୀତି ସହିତେ ଚତୁର୍ଦ୍ଧା ମୂର୍ତ୍ତି ମନ୍ଦିର ଗମ୍ଭୀରାକେ ବିଜେ କରବାର କାର୍ଯ୍ୟକ୍ରମ ରହିଛି। ସମ୍ବଲପୁର ସହରର 25ଟା ଜାଗା ସହିତେ ଜିଲ୍ଲାନ 200ନୁ ଅତକା ଜାଗାନ ବାହୁଡା ରଥଯାତ୍ରା ହେସି। ପୁରୀନ ମହାପ୍ରଭୁଙ୍କର ଭିତର ରତ୍ନଭଣ୍ଡାର ଫେର୍ ଘାଏ ଆଏବା କାଏଲ୍ ଖୁଲାଯିବା। ଧାରିଜ୍ ପ୍ରକ୍ରିୟା ଆଧାରନ ପହେଲା ରତ୍ନଭଣ୍ଡାର ଖୁଲ୍ଲା ଉତରୁ ଭିତର ରତ୍ନଭଣ୍ଡାର ଖୁଲାଯିବା। ସକାଲର 9 ବାଜିକିରି 15 ମିନିଟ୍ନୁ ମଇଦାନର 12 ବାଜିକିରି 15 ମିନିଟ୍ ଭିତରେ ରତ୍ନଭଣ୍ଡାରର ତାଲା ଖୁଲାଯିବା ବୋଲି ଜଣାପଡ଼ିଛି। ତିଥି ଅନୁଧ୍ୟାନ ଉତରୁ ରତ୍ନଭଣ୍ଡାରର ଅଳଙ୍କାର ସ୍ଥାନାନ୍ତର ପ୍ରକ୍ରିୟା ମୂଲ ହେବା ଆଉ ଅଧିକୃତ ବ୍ୟକ୍ତିମାନେ ରତ୍ନଭଣ୍ଡାର ଭିତରକେ ଯାଇପାରବେ ବୋଲି ଯାଞ୍ଚ କମିଟିର ଅଧ୍ୟକ୍ଷ ଜଷ୍ଟିସ ବିଶ୍ୱନାଥ ରଥ କହିଛନ୍। ଯାଞ୍ଚ କମିଟି ଥି 11 ଜଣ ରହିଥିବାର ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ସୂଚନା ଦେଇଛନ୍। ସରକାରୀ ଆଉ ବେସରକାରୀ ବିଶ୍ୱବିଦ୍ୟାଳୟ କି ଇତାର ଅଧୀନ ଥି ଥିବା କଲେଜମାନକେ ଜଙ୍କ ଫୁଡ୍ ବିକ୍ରି ଉପରେ ବିଶ୍ୱବିଦ୍ୟାଳୟ ଅନୁଦାନ ଆୟୋଗ, ୟୁଜିସି ତରଫୁ କଟକଣା ଜାରି କରାଯାଇଛି। ଉଚ୍ଚ ଶିକ୍ଷାନୁଷ୍ଠାନମାନଙ୍କର କ୍ୟାମ୍ପସ, ହଷ୍ଟେଲ, କ୍ୟାଣ୍ଟିନ୍ନ ଜଙ୍କ ଫୁଡ୍ ଆର୍ କେନ୍ସି ପ୍ରକାରର ଅସ୍ୱାସ୍ଥ୍ୟକର ଖାଦ୍ୟ ବିକ୍ରି ନାଇଁ ହେଇପାରେ। ଓଡ଼ିଶାକେ ଜଳାତଙ୍କ ମୁକ୍ତ କରବାର୍ ଲାଗି ସବୁ ଜିଲ୍ଲା ଡାକ୍ତରଖାନାମାନକେ ଆଦର୍ଶ ଜଳାତଙ୍କ କ୍ଲିନିକ୍ ଖୁଲବାର୍ ଲାଗି ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ବିଭାଗ ତରଫୁ ବ୍ୟବସ୍ଥା କରାଯାଇଛି। ପହେଲା ଖେପେ ଭୁବନେଶ୍ୱର କ୍ୟାପିଟାଲ ହସ୍ପିଟାଲ, ସୁନ୍ଦରଗଡ଼, ଝାରସୁଗୁଡ଼ା, କଲାହାଣ୍ଡି ଜିଲ୍ଲା ସହିତେ 15ଟା ଡାକ୍ତରଖାନାନ ଇ କ୍ଲିନିକ୍ ଖୁଲାଯିବା। 2025-26 ତକ୍ ବାକି 15ଟା ଜିଲ୍ଲା ଆଉ ଆଇଜିଏଚ୍ନ ଇ କ୍ଲିନିକ୍ ଖୁଲବା। ଇତାର ଛଡ଼ା ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ଆଉ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ତକ୍ ଚିକିତ୍ସା ବ୍ୟବସ୍ଥା କରାଯିବା। ବରଗଡ଼ ଜିଲ୍ଲାର ପଦମପୁର ପଞ୍ଚାୟତ ସମିତି ସମ୍ମିଳନୀ କକ୍ଷଠାନେ ଆଏଜ୍ ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଲୁକ୍କୁ ଭେଟବାର ସହିତେ ଅଭିଯୋଗ ଶୁଣାଣି କରିଥିଲେ। ସେ ଆସିଥିବାର ଅଭିଯୋଗ ଶୁଣାଣି କଲା ଉତରୁ ଇ ଅଭିଯୋଗମାନଙ୍କର ସମାଧାନ ଲାଗି ଉପସ୍ଥିତ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଥିଲେ। କାର୍ଯ୍ୟକ୍ରମ ଥି ଜିଲ୍ଲାପାଳ ଆଦିତ୍ୟ ଗୋଏଲ, ଏସ୍ପି ପ୍ରହ୍ଲାଦ ସହାୟ ମୀନା, ଅତିରିକ୍ତ ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ ଆର୍ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ଆଏଜ୍ ସମ୍ବଲପୁର ଗସ୍ତ ଥି ଆସିକରି ଦୁର୍ଗାପାଲିନ ମାର୍ ଲାଗି ଗଛ୍ ଗୁଟେ କାର୍ଯ୍ୟକ୍ରମ ଥି ଯୋଗ ଦେଇଥିଲେ। ସେ ଗୁଡ଼େଶ୍ୱର ମନ୍ଦିର ରାସ୍ତାନ ଗଛ୍ ଲଗାବାର ସହିତେ 4.5 କୋଟି ଓଡ଼ିଆ ଯଦି ଗୁଟେ ଗୁଟେ ଗଛ୍ ଲଗାବେ ବେଲେ ଓଡ଼ିଶାନ ଏକା ସଙ୍ଗେ 4.5 କୋଟି ଗଛ୍ ଜଗା ଯାଇ ପାରବା ବୋଲି ରାଜସ୍ୱ ମନ୍ତ୍ରୀ କହିଛନ୍। ସେ ଇ ଉଲଗୁନେ କହିଛନ୍ ଯେ ପ୍ରଭାବଶାଳୀ ଲୁକେ କରିଥିବାର ଜବରଦଖଲକେ ଉଚ୍ଛେଦ କରାଯିବା, ଜଙ୍ଗଲ ଜମି ଆର୍ ଜଲ୍ ମାଡ଼ି ବସିଥିବାର ଉପରେ କାର୍ଯ୍ୟାନୁଷ୍ଠାନ ନିଆଯିବା, ହେନ୍ତା ବେଆଇନ ଖାର୍ ଗଦାବାର ଉପରେ ଭିଲ୍ କାର୍ଯ୍ୟାନୁଷ୍ଠାନ ମୂଲ ହେଇଛେ ବୋଲି ମନ୍ତ୍ରୀ କହିଛନ୍। ଆପଣମାନେ ବାକି ଖବର ଶୁନି ପାରବେ ଇ ସୂଚନା ଉତରୁ। अब आएगा देश में न्याय का नया दौर। दंड नहीं अब न्याय पर होगा सबका जोर। विकसित भारत का ये है नया अध्याय। सबसे समान व्यवहार, मिलेगा सबको न्याय। सरल है, सुलभ है, है पारदर्शी, तकनीकी युक्त है और है स्वदेशी। इसमें है महिलाओं, बुजुर्गों का सम्मान, शामिल है इसमें जन जन की आन। साथ इसके चलने का देश पर चढ़ा जुनून। ये है आजाद भारत के अपने कानून। ମୁସଲମାନ ସମ୍ପ୍ରଦାୟର ମହାନ ପର୍ବ ମହରମ ଆଏଜ୍ ସାରା ଦେଶେ ପାଲନ କରାଯାଉଛେ। ପ୍ରଫେଟ୍ ମହମ୍ମଦଙ୍କର ନାତି ହଜରତ ଇମାମ ହୁସେନଙ୍କର ବଲିଦାନକେ ମନେ ପକେଇକରି ଇ ଦିବସ ପାଲନ କରାଯାଉଛେ। ଇଥି ମସଜିଦମାନକେ ସାମୂହିକ ନମାଜ ପାଠ ଭିଲ୍ କରାଯାଇଛେ। ସମ୍ବଲପୁର ସହରର ଭିନ୍ ଭିନ୍ ଜାଗାନ ମୁସଲମାନ ସମ୍ପ୍ରଦାୟ ତରଫୁ ଆଏଜ୍ ମହରମ ପର୍ବ ପାଲନ କରାଯାଉଛେ। ସହରର ନଅଟା ଜାଗାନ ଲୋକେ ଆଖଡ଼ା କରିକରି ପରବ ପାଲନ କରିଥିଲେ। ଶାନ୍ତି ଶୃଙ୍ଖଳା ଲାଗି ସହରେ 16 ଜନ ଅତିରିକ୍ତ ଏସପି ଆର୍ ଡିଏସପିଙ୍କର ସହିତେ 25 ପ୍ଲାଟୁନ ପୁଲିସ ବାହିନୀକୁ ମୁତୟନ କରାଯାଇଛେ। ହେନ୍ତା କେତେଟା ଜାଗାନ ସିସିଟିଭି ଆଉ ମଚାନ ଜରିଏ ପୁଲିସ ଅଧିକାରୀମାନେ ସ୍ଥିତି ଉପରେ ନଜର ରଖିଛନ୍। ସୁବର୍ଣ୍ଣପୁର ଜିଲ୍ଲାର ସୁବର୍ଣ୍ଣପୁର ସହିତେ ତରଭା, ବାଲଖମାର, ବିନକା, ନାରାୟଣପୁର ଆର୍ ବୀରମହାରାଜପୁର ଠାନେ ମସଜିଦମାନକେ ମୁସଲମାନ ସମ୍ପ୍ରଦାୟର ଲୁକେ ନମାଜ ପାଠ କରିକରି ମହରମ ପରବ ପାଲନ କରିଛନ୍। ହେନ୍ତା ବୌଦ୍ଧ ଜିଲ୍ଲାର ବୌଦ୍ଧ, ମନମୁଣ୍ଡା ବାଗିର ଭିନ୍ ଭିନ୍ ଜାଗାନ ପବିତ୍ର କୋରାନ ଉପରେ ପ୍ରବଚନ କାର୍ଯ୍ୟକ୍ରମ କରାଯାଇଥିଲା। ଲୁକେ ନମାଜ ପାଠ କରବାର ଉତରୁ ନିଜର ନିଜର ଭିତରେ ଶୁଭେଚ୍ଛା ଦିଆନିଆ ହେଇଥିଲେ। ମହିମା ଧର୍ମ ଧାରା ଉପରେ ତିଆର କରାଯାଇଥିବା କ୍ଷୁଦ୍ର ଚଳଚ୍ଚିତ୍ର ଆନ୍ତର୍ଜାତିକ ସ୍ତରନ ପୁରସ୍କୃତ ହେଇଥିବାର ଜଣାପଡ଼ିଛେ। ତାମିଲନାଡୁର କୋଡାଇକେନାଲ ଠାନେ ଇ ଚଳଚ୍ଚିତ୍ର ଉତ୍ସବ ଅନୁଷ୍ଠିତ ହେଇଥିଲା। ଦେବରଞ୍ଜନଙ୍କର ଦ୍ୱାରା ପ୍ରସ୍ତୁତ ଇ ସିନେମାଥି ଖଡ଼ିଆଲ, ତୁକଲା, ବଙ୍ଗୋମୁଣ୍ଡା ଆର୍ ଅନୁଗୁଲ ବାଗିର ଜାଗାର ତଥ୍ୟ ରହିଛେ। ଶିକ୍ଷାବିତ୍ ଡକ୍ଟର ଫଣୀନ୍ଦମ ଦେଓଙ୍କର ନିବନ୍ଧ ଆଧାରଥି ଇ ସିନେମା ତିଆର କରାଯାଇଥିଲା। ନୂଆପଡ଼ା ଜିଲ୍ଲା ସିନାପାଲି ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରନ ଆଏଜଠାନୁ ଥାଇରଏଡ୍ ପରୀକ୍ଷା ସେବା ମୂଲ ହେଇଛେ। ଇନ ହିତାଧିକାରୀମାନଙ୍କର ମାହାଲିଆ ଥାଇରଏଡ୍ ପରୀକ୍ଷା ସହିତେ ରକ୍ତ ଶିକୁଳି ରୋଗର ଭିଲ୍ ପରୀକ୍ଷା ସୁବିଧା ରହିଛେ। ଇ ସ୍ୱାସ୍ଥ୍ୟ କେନ୍ଦ୍ର ଲାଗି ବିଶେଷ କରି ମହିଳାମାନକୁ ସହାୟକ ହେବା। ଦକ୍ଷିଣ ପୂର୍ବ ରେଳପଥର ସମ୍ବଲପୁର ଡିଭିଜନର ରେଳନଗର ଠାନେ ଗୁଟେ ବୃକ୍ଷରୋପଣ କାର୍ଯ୍ୟକ୍ରମ କରାଯାଇଥିଲା। ଇଥି ରେଲ ଡିଭିଜନ ପ୍ରବନ୍ଧକ ତୁଷାରକାନ୍ତ ପାଣ୍ଡେ ଆଉ ରେଲବାଇ ମହିଳା କଲ୍ୟାଣ ସଂଗଠନର କର୍ମକର୍ତ୍ତାମାନେ ଭିନ୍ ଭିନ୍ କିସମର ଗଛ୍ ଲଗେଇଥିଲେ। ସମ୍ବଲପୁରର ଅଇଁଠାପାଲିନ ଥିବାର 33 କେଭି ଫିଡର ଲାଇନର ଦେଖରେଖ କାମ ଲାଗି ଆଏବା କାଏଲ୍ ସକାଲର 8 ନୁ ଦୁଇପହରର 2 ବଜା ତକ୍ ବିଦ୍ୟୁତ୍ ଯୋଗାଣ ବନ୍ଦ ରହେବା ବୋଲି ଟିପିଡବ୍ଲ୍ୟୁଓଡିଏଲ୍ ତରଫୁ ସୂଚନା ଦିଆଯାଇଛି। ଇଥିର୍ ଲାଗି ଅଇଁଠାପାଲି, ବଲବସପୁର, କାଇଁସିର, ଭାଲୁପାଲି, ବୁଢ଼ାରଜା, ଫାଟକ, ଚେରୁଆପଡ଼ା, ବଡ଼ବଜାର, ବାଲିବନ୍ଧା, ପଟ୍ଟନାୟକପଡ଼ା, ମୁଦିପଡ଼ା, ରେଲୱେ କଲୋନୀ, ଦୁର୍ଗାପାଲି, ରେମେଡ଼, ବରେଇପାଲି, କ୍ଷେତରାଜପୁର ଆର୍ ଇତାର ଆଖରପାଖର ଇଲାକାନ ଇ କଟକଣା ଜାରି ରହେବା। ବରଗଡ଼ ଜିଲ୍ଲାର ଗାଇସୀମା ଆୟୁର୍ବେଦ ଚିକିତ୍ସାଳୟନ ଧନ୍ୱନ୍ତରୀ ଭେଷଜ ଉଦ୍ୟାନର ଲୋକାର୍ପଣ କରାଯାଇଛି। ବିଧାୟକ ଅଶ୍ୱିନୀ ଷଡ଼ଙ୍ଗୀ ଇ ଉଦ୍ୟାନକେ ଉଦ୍ଘାଟନ କରବାର ସହିତେ ଗୁଟେ ଫଳ ଉଦ୍ୟାନ ଲାଗି ଭୂମି ପୂଜା କରିଛନ୍। 2 ଏକର ଭେଷଜ ଉଦ୍ୟାନଥି ଔଷଧୀୟ ଗୁଣ ଥିବାର ବହୁତଟେ ଦୁର୍ଲଭ କିସମର ଚାରା ଲଗାଯାଇଛି। ଡାକ୍ତର ଅଜିତ କୁମାର ଦର୍ଜୀ ଆର୍ ଅଲଗା ସିଆନ ସୁଜନମାନେ ଇ କାର୍ଯ୍ୟକ୍ରମଥି ଉପସ୍ଥିତ ଥିଲେ। କଟକ ଶ୍ରୀରାମଚନ୍ଦ୍ର ଭଞ୍ଜ କଲେଜ ଆର୍ ଡାକ୍ତରଖାନାନ ନର୍ସିଂ ଅଫିସର ସଂଘ ଆର୍ ହାଉସ ସର୍ଜନ ସଂଘ ଭିତରେ ବିବାଦ ବିଷୟକେ ନେଇକରି ଆଏଜ୍ ହାଉସ ସର୍ଜନମାନେ କାର୍ଯ୍ୟବନ୍ଦ କରିଥିବାର ଜଣାପଡ଼ିଛି। ହେଲେ ଡାକ୍ତରଖାନାନ ଜରୁରୀ ରୋଗୀ ସେବା ଜାରି ରହିଛି। ଡାକ୍ତରମାନଙ୍କର କାର୍ଯ୍ୟବନ୍ଦକେ ଜୁନିୟର ଡାକ୍ତର ସଂଘ ଆର୍ ଡାକ୍ତରୀ ଛାତ୍ର ସଂଘ ତରଫୁ ସମର୍ଥନ କରାଯାଇଛି। ସିଆଡ଼େ ନର୍ସିଂ ଅଫିସରମାନଙ୍କୁ ଦୁର୍ବ୍ୟବହାର କରିଥିବାର ଅଭିଯୁକ୍ତମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ଦାବି କରିକରି ଆଏବା କାଲିନୁ ସାରା ରାଜ୍ୟର ନର୍ସିଂ ଅଫିସରମାନେ କଲା ବେଜ୍ ପିନ୍ଧବେ। 3 ଦିନ ତକ୍ ପ୍ରତୀକ ପ୍ରତିବାଦ ଉତରୁ ସମସ୍ୟାର ସମାଧାନ ନାଇଁ ହେଲେ ଆଏବା 24 ତାରିଖନୁ ଶ୍ରୀରାମଚନ୍ଦ୍ର ଭଞ୍ଜ ନର୍ସିଂ ସଂଘ ତରଫୁ କାର୍ଯ୍ୟବନ୍ଦ କରାଯିବା ବୋଲି ଜଣାପଡ଼ିଛି। ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗରନ ସୃଷ୍ଟି ହେଇଥିବା ଲଘୁଚାପ ଇହାଦେ ଦକ୍ଷିଣ ଛତିଶଗଡ଼ ଉପରେ ରହିଛେ। ଇ ଲଘୁଚାପର ବଲେ ଆଏଜଠାନୁ ବର୍ଷା ବଢ଼ବା। ଆଏବା ଶୁକ୍ରବାର ପଶ୍ଚିମ କେନ୍ଦ୍ରୀୟ ଆର୍ ଆଖରପାଖର ଉତ୍ତର ପଶ୍ଚିମ ବଙ୍ଗୋପସାଗରନ ଆଉ ଗୁଟେ ଲଘୁଚାପ ସୃଷ୍ଟି ହେବା। ଇ ଲଘୁଚାପର ବଲେ ବର୍ଷା ବଢ଼ବା ବୋଲି ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛି। ଆଏଜ୍ କଲାହାଣ୍ଡି, କନ୍ଧମାଲ ସହିତେ ଦକ୍ଷିଣ ଓଡ଼ିଶାର ଜିଲ୍ଲାମାନକେ ଆର୍ ଆଏବା କାଏଲ୍ ରାଜ୍ୟର ଦକ୍ଷିଣ ଆର୍ ଉତ୍ତର ଓଡ଼ିଶାନ ବର୍ଷା ହେବାର ଅନୁମାନ କରାଯାଇଛେ। ହେନ୍ତା 20 ତାରିଖ ଦିନ କଲାହାଣ୍ଡି, ବଲାଙ୍ଗୀର, କନ୍ଧମାଲ ଆର୍ ନବରଙ୍ଗପୁର ଜିଲ୍ଲାନ ଅତି ଜବର ବର୍ଷା ହେବା ବୋଲି ବିଭାଗ ଆକଳନ କରିଛେ। ଇତାର ସହିତେ ଦକ୍ଷିଣ ଓଡ଼ିଶା ଆର୍ ନୂଆପଡ଼ା ଜିଲ୍ଲାନ ଭିଲ୍ ବର୍ଷା ହେବା ବୋଲି ଅନୁମାନ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଶ୍ରୀକ୍ଷେତ୍ର ପୁରୀନ ଅନୁଷ୍ଠିତ ହେଉଛେ ଶ୍ରୀଜୀଉମାନଙ୍କର ସୁନାବେଶ। ମହାପ୍ରଭୁଙ୍କର ରାଜରାଜେଶ୍ୱର ବେଶ ଦର୍ଶନ ଲାଗି ଲକ୍ଷାଧିକ ଭକ୍ତଙ୍କର ସମାଗମ। ପାରମ୍ପରିକ ରୀତିନୀତି ଥି ପାଲନ କରାଯାଉଛେ ମୁସଲମାନ ସମ୍ପ୍ରଦାୟର ମହାନ ପରବ ମହରମ। ଆଉର୍ ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗରନ ଲଘୁଚାପର ବଲେ ଆଏବା କାଏଲ ଜବର ବର୍ଷାର ଅନୁମାନ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।